Hello friends, welcome back to my channel. ଆଜି ମୁଇଁ ଆସିଛେଁ ଗୁଟେ ନୂଆ ରେସିପି ନେଇକିନା। ଆଉ ରେସିପିର ନାଁଟା ହେଲା କଞ୍ଚା କଦଳୀ ବରା, ଯେନ୍ଟା କି ଆମେ କଞ୍ଚା କଦଳୀରେ ହିଁ ବନାମା। କଞ୍ଚା କଦଳୀ ଦିହି ଲାଗି ବହୁତ ଭଲ୍, କିନ୍ତୁ ବହୁତ ଲୋକ୍ ଇଟାକେ ନି ଖାନ୍। ତ ଚାଲୁନ୍, ଆଜି ଗୁଟେ କଞ୍ଚା କଦଳୀର ଗୁଟେ ରେସିପି ବନାମା, ଯେନ୍ଟା କି ବହୁତ ଟେଷ୍ଟି ଲାଗ୍ବା। ଦେଖିବେ, ନି ଖାଏଲା ଲୋକ୍ ବି ଖାଏବେ। ତ ଚାଲୁନ୍ ଦେଖମା ପ୍ରୋସେସଟା କେନ୍ତା କାଣା, କେନ୍ତାରେ ବନା ହେବା ଯେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ଯେନ୍ମାନକୁ ବି ମୋର୍ ରେସିପିଟା ଭଲ୍ ଲାଗ୍ବା, ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ବି ନି ଭୁଲବେ। ପହେଲା ଏଟା ମୁଇଁ ତିନିଟା କଞ୍ଚା କଦଳୀ ନେଇଛେଁ ଆଉ ସେଟାକେ ଧୁଇ ଦେଇଛେଁ ଭଲସେ। ତିନିଟା ମୁଇଁ ମିଡ଼ିଲ୍ ସାଇଜ୍ର ନେଇଛେଁ କଦଳୀ, ଆଉ ମୁଇଁ ଏବେ ତାର୍ ଡେମ୍ଫକେ କାଟି ଦଉଛେଁ। ଦେଖୁନ୍, ଏବେକା ମୁଇଁ କେନ୍ତା କରି କାଟୁଛେଁ ଯେ। କଦଳୀର ଦୁଇ ସାଇଡ଼୍ର ଡେମ୍ଫ କାଟି ସାରିଲା ପରେ କଦଳୀକେ ମିଡ଼ିଲ୍ରୁ ଦୁଇ ପିସ୍, ମାନେ ମଝିରୁ ଦୁଇ ପିସ୍ କରିଦେବେ। ଆଉ ଏନ୍ତା କରି କରି ମୁଇଁ ସବୁ କଦଳୀକେ କାଟି ନଉଛେଁ। ସବୁତକ କଦଳୀକେ ମୁଇଁ ମନ୍ତା ମଝିରୁ ଏକା ଦୁଇ ପିସ୍ କରିଦେଇଛେଁ। ଆଉ ଦେଖୁନ୍, ତିନିଟା କଦଳୀର ଛଅ ପିସ୍ ହେଇଯାଇଛେ। ଏବେ ରେଡ଼ି ହେଇଯାଇଛେ ଛଅ ପିସ୍ କଦଳୀ କଟା। କଦଳୀ ସବୁକେ କାଟି ସାରିଲା ପରେ ଏବେକା ଗ୍ୟାସ୍ ଅନ୍ କରବେ। ଆଉ ଗ୍ୟାସ୍ ଅନ୍ କଲା ପରେ ଗୁଟେ ପାତ୍ରରେ ପ୍ରାୟ 1 ଗ୍ଲାସ୍ ପାଣି ନେବେ, କିମ୍ବା ଆପଣ ଚାହିଁଲେ ପ୍ରେସର କୁକର୍ରେ ବି ସିଝେଇ ପାରବେ। ଆଉ ଏବେକା ଦେଖୁନ୍, ସବୁ କଟା କଦଳୀକେ ଦେଇଦେବେ ଆଉ କଦଳୀକେ ସିଝବାର୍ ଲାଗି ଦେବେ। ଆପଣ ସିଝାଲା ବେଲେ ନୁନ୍ ଆଉ ହଲ୍ଦି ଯଦି ଚାହିଁବେ ଏଡ଼୍ କରିପାରବେ, କିନ୍ତୁ ମୁଇଁ ସ୍କିପ୍ କରିଛେଁ, ମୁଇଁ ଭଜା କଲା ବେଲେ ଦେମି। ତ ଚାଲୁନ୍, ଏବେ ସିଝେଇ ଦେମା। ଏବେ କଦଳୀ ସିଝି ସାରିଲା ପରେ ତାହା ସବୁ କଦଳୀକେ ଗୁଟେ ପ୍ଲେଟ୍ରେ କାଢ଼ି କରି ଏବେ ଭଲସେ ତାର୍ ଚୋପା ଛଡ଼େଇ ନେମା। ଦେଖୁନ୍, ମୁଇଁ କେନ୍ତା ଚୋପା ଛଡ଼ଉଛେଁ ଯେ, ଆପଣମାନେ ବି ଏନ୍ତା ଚୋପା ଛଡ଼େଇ କରି ବାହାର କରିଦେବେ ସବୁ କଦଳୀକେ। କଦଳୀର ଚୋପା ଛଡ଼େଇ ସାରିଲା ପରେ ସବୁ କଦଳୀକେ ଗୁଟେ ବୋଲ୍କେ ଟ୍ରାନ୍ସଫର୍ କରିକି ଏନ୍ତା ମ୍ୟାଶ୍ କରିଦେବେ, କିମ୍ବା ଆପଣ ଚାହିଁବେ ବେଲେ ଚକଟି ଦେବେ ଟିକେ ହାତେ ଏନ୍ତା। ଦେଖୁନ୍, ମୁଇଁ ଏବେ କେନ୍ତା କରି ଚଟକି ଦେଇଛେଁ ଯେ। ଆଉ ଇଥିରେ ଏଡ଼୍ କରବାର୍ ଲାଗି ମୁଇଁ ନେଇଛେଁ କଞ୍ଚା ପିଆଜ କଟା, ଛୋଟ ଛୋଟ କରି କଟା ହେଇଛେ, ଆଉ ତାର୍ ସାଙ୍ଗେ କଞ୍ଚା ଧନିଆ ଆଉ କଞ୍ଚା ଲଙ୍କା ନେଇଛେଁ। ଏବେ ଆମେ ସବୁକେ ଗୁଟେ ଗୁଟେ କରି ଏଥିରେ ମିକ୍ସ କରିଦେମା। ଆଉ ସବୁ ଜିନିଷ୍ ଦେଇ ସାରିଲା ପରେ ଏବେ ଆମେ ଦେମା କିଛିଟା ମସଲା ଗୁଣ୍ଡ। ପହେଲା ତ ହଳଦୀ ଦଉଛେଁ, ତାପରେ ଜିରା ଗୁଣ୍ଡ ଦେଲି, ତାପରେ ଏଭରେଷ୍ଟ ମସଲା ଦଉଛେଁ। ଆପଣଙ୍କର ପାଖେ ଯେକୌଣସି ବି ମସଲା କିମ୍ବା ଯେକୌଣସି ମସଲା ଆପଣଙ୍କୁ ପସନ୍ଦ ଲାଗ୍ସି, ସେଟା ଦେଇଦେବେ। ତାପରେ ଏବେ ଗୁଟେ ବଡ଼ ଚାମଚ କର୍ଣ୍ଣଫ୍ଲୋର୍ ଆଉ ଗୁଟେ ବଡ଼ ଚାମଚ ବେସନ ଦେଇ ଦଉଛେଁ। ତାରପରେ ସ୍ୱାଦ ଅନୁସାରେ ଲୁଣ ଦେଇଛେଁ ଆଉ ସବୁକେ ଭଲ୍ ଭାବରେ ମିକ୍ସ କରି ନଉଛେଁ। ସବୁକେ ମିକ୍ସ କରି ସାରିଲା ପରେ ଅଦା ରସୁଣ ବଟା 1 ଚାମଚ ଦେଇଦେବେ। ଆଉ ଫେର୍ ଥରେ ଏଟାକେ ଭଲ୍ ଭାବରେ ମିକ୍ସ କରିନେବେ। ଆଉ ସବୁ ଜିନିଷ୍କେ ଭଲ୍ ଭାବେ ମିକ୍ସ କରି ସାରିଲା ପରେ ହାତରେ ଟିକେ ତେଲ ଲଗେଇ କରି ଯେନ୍ କଦଳୀ ମିକ୍ସ କରାହେଇଛେ ସବୁ ଜିନିଷ୍, ସେଟାକେ ଏନ୍ତା ଛୋଟ୍ ଛୋଟ୍ ଗୋଲ୍ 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 କରିକିନା ଗୁଟେ ପ୍ଲେଟ୍ରେ ସେପ୍ ଦେଇକିନା ରଖିବେ। ଦେଖୁନ୍, ମୁଇଁ କେନ୍ତା ବନଉଛେଁ ଯେ, ଆପଣମାନେ ବି ଏନ୍ତା କରି ରେଡ଼ି କରିକିନା ରଖିଦେବେ। ତାପରେ ଏବେ ଫେର୍ ଗ୍ୟାସ୍ର ଫ୍ଲେମ୍ ଅନ୍ କରି କରି ଆମେ ଗୁଟେ ତାୱାକେ ବସେଇଦେମା। ଆଉ ଦେଖୁନ୍, ତାୱା ଏବେ ଆମର୍ ଗରମ ହେଇଗଲାନ। ତାୱା ଗରମ ହେଲା ପରେ ଏଥିରେ କିଛି ମୁଇଁ ଭେଜିଟେବୁଲ୍ ଅଏଲ୍ ଦଉଛେଁ। ଆପଣ ଯେକୌଣସି ବି ତେଲ୍ ଖାଏସନ୍, ସେଟା ୟୁଜ୍ କରିପାରବେ। ଦେଖୁନ୍, ଏବେ ତେଲ୍ ବି ଗରମ ହେଇଗଲାନ। ଆଉ ତେଲ୍ ଗରମ ହେଲା ପରେ ଆମେ ଯେନ୍ କଦଳୀ ବରା ବନେଇଛୁଁ, ସେଟାକେ ସବୁକେ ଗୁଟେ ଗୁଟେ କରି କରି ତାୱାରେ ଦେଇଦେମା ଆଉ ଭଲସେ ଭାଜି ନେମା। ଦେଖୁନ୍, ମୁଇଁ କେନ୍ତା ଦଉଛେଁ ଯେ। ଆଉ ତାୱାରେ ଦେଇ ସାରୁନ୍ ସେ ସାଙ୍ଗେ ସାଙ୍ଗେ ନି ଉଲ୍ଟାବେ ଭଜାକେ, ନାଇଁ ତ ସବୁ ଭଜା ମାନେ ଭାଙ୍ଗି ଯିବା। ଆଉ ଟିକେ ଲୋ ଫ୍ଲେମ୍ରେ 5 ମିନିଟ୍ ତକ୍, ଇଟା 4ରୁ 5 ମିନିଟ୍ ତକ୍ ସିଝବାର୍ ଲାଗି ଦେବେ, ତାପରେ ହିଁ ଉଲ୍ଟାବେ। ଦେଖୁନ୍, ମୁଇଁ କେନ୍ତା ଉଲ୍ଟଉଛେଁ। ମୁଇଁ ଉଲ୍ଟାଲା ବେଲେ ଗୁଟେ ସାଇଡ଼୍ ଫ୍ଲିପ୍ କଲି ଯେତେବେଲେ ପୁରା ଗୁଟେ ସାଇଡ଼୍ ରେଡ଼୍ ରେଡ଼୍ ହେଇଗଲାନ। ଆଉ ଆର ସାଇଡ଼୍ରେ ବି ଏନ୍ତା ଟିକେ ସେକିଦେମା ଆମେ। ଆଉ ଦେଖୁନ୍, କେନ୍ତା ଆମର୍ ଗୁଟେ ସାଇଡ଼୍ରୁ ପୁରା ଲାଲ୍ ଆଉ କ୍ରିସ୍ପି ହେଇଯାଇଛେ। ମୁଇଁ କର୍ଣ୍ଣଫ୍ଲୋର୍ ଦେଇଥିନି ବେଲେ ହେଥିର୍ ଲାଗି କ୍ରିସ୍ପି ହେଇଛେ। ଆପଣ ଯଦି କ୍ରିସ୍ପି କରବାର୍ ଲାଗି ନି ଚାହିଁବେ, କର୍ଣ୍ଣଫ୍ଲୋର୍କେ ସ୍କିପ୍ କରିପାରବେ। ଦେଖୁନ୍, ଏବେ ଆମର୍ ବରାମାନେ ଦୁଇ ସାଇଡ଼୍ରୁ ପୁରା ଲାଲ୍ ହେଇକରି ପୁରା ରେଡ଼ି ହେଇଯାଇଛେ। ମୁଇଁ ଆପଣଙ୍କୁ ଫ୍ଲିପ୍ କରି କରି ବି ଦେଖେଇଦେଲି। ଦେଖୁନ୍, ବରାମାନେ କେତେ ସୁନ୍ଦର ହେଇକରି ଦୁଇ ସାଇଡ଼୍ରୁ ପୁରା ରେଡ଼୍ ରେଡ଼୍ ହେଇକରି ପୁରା କ୍ରିସ୍ପି ହେଇଛେ, ଯେନ୍ଟା କି ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣ ଇଟାକେ ଭାତ ସାଙ୍ଗେ ବି ଖାଇପାରବେ, ସାଧା ଖାଲି ପାଟିରେ ବି ଖାଇପାରବେ। ଦେଖୁନ୍। ଆଶା କରୁଛେଁ ଏ ରେସିପିଟା ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଘରେ ଥରେ ନିଶ୍ଚୟ ବନେଇକରି ଖାଉନ୍, ଦେଖିବେ ବହୁତ ହି ଭଲ୍ ଲାଗ୍ବା। ଆଉ ଯଦି ରେସିପିଟା ଭଲ୍ ଲାଗିଥିବା ବେଲେ କମେଣ୍ଟ କରବାଟା ନି ଭୁଲବେ। ଆଉ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଯେନ୍ ଅଛେ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ମୋର୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାର ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। Thank you friends.